Hello guys, welcome to my another vlog. ତ ୟାର, ଆଜି ତ ବହୁତ ସ୍ପେଶାଲ ଗୁଟେ ଦିନ ଆଏ, ଯେନ୍ଟା କି ନୂଆଖାଇ କହେସନ୍ ଆମର ପଶ୍ଚିମ ଆଡ଼ର ପୁରା ବହୁତ ବଡ଼ ପରବଟେ। ତ ଚାଲ, ଆଜିର ଭ୍ଲଗ୍ରେ ତମର ନୂଆଖାଇରେ ଆମର ଗାଁର କାଣା କାଣା ଅଛି, କାଣା କାଣା ନାଇଁ, ତମକୁ ସବୁ ଦେଖାବାର ଅଛି A ରୁ Z। ତ ଭ୍ଲଗ୍ରେ ବନେ ରହ। ଜିନିଷ୍ ବର୍ତ୍ତମାନ ଯେନ୍ଟା ମୂଲ୍ୟବାନ ଜିନିଷ୍ ଯେନ୍ଟା ହଉଛେ କି ଆମର ନୂଆଖାଇ, ନୂଆ ଯେନ୍ଟା ଆମେ ଖାଇସୁଁ, ସେଥିରୁ ପତର୍ ନେବାକେ ଆଇଛୁଁ। ତ ଚାଲ, ତମକୁ ଦେଖଉଛେଁ ସେ ପତର୍ କି। ଆଉ ଇନ ବହୁତ ବଡ଼ ଗୁଟେ ବୁରିଟେ ଅଛେ। ଇଟା କାଏଁ ପତର୍ କହେସନ୍ ବେ? କୁରେଇ ପତର୍ ବାର ଅଛେ ତାର୍ ମାନେ। ହେଲା, ତ ତାର ଚାଲ, ତମକୁ ସେଟା ଦେଖାବାର ଅଛେ, ହେଲା। ସେଟା ନେଇକିନା ସେଥିରେ ନୂଆ ଆମେ ଖାଇମୁ। ଯେନ୍ଟା ମହତ୍ ଜିନିଷ୍, ବର୍ତ୍ତମାନ ଯେନ୍ଟା ମୂଲ୍ୟବାନ ଜିନିଷ୍ ଯେନ୍ଟା ହଉଛେ କି ଆମର ନୂଆଖାଇ, ନୂଆ ଯେନ୍ଟା ଆମେ ଖାଇସୁଁ, ସେଥିରୁ ପତର୍ ନେବାକେ ଆଇଛୁଁ। ତ ଚାଲ, ତମକୁ ଦେଖଉଛେଁ ସେ ପତର୍ କି। ଆଉ ଇନ ବହୁତ ବଡ଼ ଗୁଟେ ବୁରିଟେ ଅଛେ। ଇଟା କାଏଁ ପତର୍ କହେସନ୍ ବେ? କୁରେଇ ପତର୍ ବାର ଅଛେ ତାର୍ ମାନେ। ହେଲା, ତ ତାର ଚାଲ, ତମକୁ ସେଟା ଦେଖାବାର ଅଛେ, ହେଲା। ସେଟା ନେଇକିନା ସେଥିରେ ନୂଆ ଆମେ ଖାଇମୁ। ସରିଗଲା ନ। ଏବେ ଧର୍ମା ନୂଆ, ଯେନ୍ଟା ନୂଆଖାଇର ଯେନ୍ଟା ତାର ମହତ୍ୱପୂର୍ଣ୍ଣ ଜିନିଷଟା ହଉଛେ, ଇଟା ବି ଆଉ ଗୁଟେ ଜିନିଷ୍ ଅଛେ, ଯେନ୍ଟା କି ନୂଆ କହେସନ୍। ତ ସେଟା ଆମକୁ ଖେତେ ମିଲବା। ତ ଚାଲ, ସେନୁ ସେଟା ନେଇକିନା ଯିମା, ଆଉ ତାପରେ ମହାପ୍ରଭୁଙ୍କନେ ଲଗେଇକି ସେଟାକେ ନୂଆ ଖାଇବାର ଅଛି, ହେଲା। ତ ବନେ ରହ ଭିଡ଼ିଓ ମେଁ। ଓକେ। ତ ଏଟା ମୁଇଁ ଧାନ ଖେତେ ପଲେଇ ନୂଆ ତୁଲି। ନୂଆ ତୁଲି। ଏଟା ଆମେ ନୂଆ ଖାଇବାର ଅଛି। ଏଟା ନୂଆ ନୁହେଁ ଧାନ, ଏଟା ନୂଆ ତୁଲି। କାଣା ଏଟା ଧାନ? ଧାନରେ କାଣା ନୂଆ ବାକିରେ ଫିଲହାଲ ଆମେ ପିଲାମାନେ ଏବେ ଗାଧେଇ ଯିବାର ଅଛି। ଆଉ ଇଟା ଦେଖି ପାରୁଥିବ, ଇଟା ଗୁଟେ ଆର୍ ଇଟା ଗୁଟେ, ଦୁଇଟା, ମୁଇଁ ଗୁଟେ, ତିନିଟା। ତ ଗାଧି ଯିବାର ଅଛି, ଗାଧିକିରି ଆଇଲେ ଘର ମାନକୁ ନୂଆ ଖାଇକିରି ଆମର ଗାଁରେ ଫିର୍ ଏକାନେ ସବୁ ନୂଆ ଖାଇବାର ଅଛି, ସେଟା ମାନେ ସବୁ ଦେଖାମି ତମକୁ। ଚାଲ ଫିଲହାଲ ୟାର, ଆମର ଆଡ଼େ ତ ବର୍ଷା ହଉଛି। ଚାଲ, ଫାଇନାଲି ଆମେ ନୂଆ ଖାଇମା ହେରି। ତ ୟାର, ଆମର ତ ନୂଆଖାଇ ଥୁଆ ତ ସବୁ ସରି ଯାଇଥିଲା, ଲେକିନ୍ କାଁ କର୍ମା, ବର୍ଷା ପଲେଇ ଆଏଲା। ତ ଆମର ନୂଆଖାଇ ବାଲା ଗେନ୍ଦା ଖାଇ। ତ ଫିଲହାଲ ଚାଲ, ଏଠି ଜୁହାର ଭେଟ୍ସି ଆମ ସବୁ ସାଙ୍ଗେ। ବର୍ଷା ହଉଛି, ଦେଖି ପାରୁଥିବ କେନ୍ତା ବାରିଶ ତ ଟିପ୍ ଟିପ୍ ପଡୁଛି। ଫିର୍ ବି ଯିମା, ସମସ୍ତଙ୍କନେ ଭେଟ୍ ଘାଟ ହେମା। ଚଲୋ। ଓଗୋ ଦିଦି, ମୋର୍ କାକା କାହିଁ ଗଲା? କାକା ଜୁହାର। ଖୁସ୍ ରହ। ମୋର୍ ଦିଦି କାହିଁ ଗଲା? ଦିଦି ଜୁହାର ଗୋ। ତ ଇଟା ଗୁଟେ ଆମର ଛୋଟେ ମିଆଁ, ତ ଇ ଦେଖି ପାରୁଥିବ, ଇ ମତେ ନୂଆ ଖାଇବାର ଜୁହାର କରିଆ, ଆ କରିଆ। ଆ ଭାଇ। ହଁ, ଠିକ୍ ଅଛି, ଠିକ୍ ଅଛି। ଉଠ, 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 ହେଲା, ହେଲା, ହେଲା। ତ ଫାଇନାଲି ଆମର ଏତେ ବନ୍ଧୁ ମିଲନ ହେବା, ତ ଜୁହାର ଭେଟ ହେଇଗଲାନ। ଆମର ଦୁଇଟା ନମୁନା ପଲେଇ ଆଇଲେନ। ଯାହା ହେଲେ ଆମେ ଖୁସି, ତାଙ୍କୁ ଭିଡ଼ିଓ। କକା ଜୁହାର। ଦର୍ଶକ ବେଶୀ ହେଇଗଲେ କାଁ କର୍ମା ଇଆଡ଼େ ଦେଖ ବେ, ଗଧିଆ। ଘିଚ୍, ଘିଚ୍, ଭଲ୍ କରି ଘିଚ୍, ଭଲ୍ କରି ଘିଚ୍, ନୂଆଖାଇଟା। ଆଗରୁ ମତେ ଟିକେ ଦେଖିଥିଲ। ତ ଫିଲହାଲ ଚାଲିଛେ ଏଟା ନୂଆଖାଇର। ସାଇଡ୍ ଟିକେ ଦିଅ। ଆଉ କାମର କିଏ କିଏ ଧରିଥିଲୁ? କିଏ ଜାନେ, ନାଇଁ। କଟା ଖାଲି ଖାଉଛୁ। କାଁ ବୋଲି ଟିକେ ଦେଖିକରି କହିଦେ ତ। ହାଁ? ନାଇଁ, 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 ଭାତ କେନ୍ ଆଡ଼େ ଆଡ଼େ ଲାଗିଯିବା? ନୂଆଖାଇର ବାବଦରେ ଦୁଇ ପଦ କାଣା ଯେ କହ। କହ ନା। କହି ଜାନିନି। ବୋଇଲେ ତୁଇ କିଛି ନାଇଁ ଜାନି। ପୁରା। ଇଏ ବା ଚଷମା ଲଗେଇକିରି ଖାଉଛେ, ଇଟା ଗୁଟେ ଆମର୍ ଗାଁର କାଣା ଫେମସ୍ ଟିକଟକର। କାଣା କହେବ ଦୁଇ ବାବଦ କହ। ଠିକ୍ ଅଛି। ଦୁଇ ଲାଇନ୍ ଦେଲା ତ? ହଁ। ଏ ଦେଖ, ଇନୁ ଡାଲି ନାଇଁ ପୋଡ଼ି ଦିଆ। କାଣା କହ? ନୂଆଖାଇ ବାବଦରେ କାଣା ଦୁଇ ପଦ କହ। ତ ଫିଲହାଲ ଆମର ଖାନା ପିନା ଚାଲିଛେ, ତ ଇଟା ଇଆଡ଼େ ରନ୍ଧା ବଢ଼ା ଚାଲିଛେ, ଏବେ ଆହାରୁ ଅଛି। ତ ୟାର ଫାଇନାଲି ଆମେ ଲେଡିଜ୍ ଆଉର୍ ଜେଣ୍ଟସ୍ ମାନଙ୍କୁ ଖାଇବାକେ ଦେଇଦେନୁ। ଇହାଦେ ଆମର ପିଲାମାନଙ୍କର ଖାଇବାର ବାକି ଅଛି, ଯେତ୍କି ପଛଆଡ଼େ ଅଛନ୍। ତ ଏଟା ଇହାଦେ ପିଲାମାନେ ସବୁ ବସିଛନ୍। ଏ କୁଶ, ଏ କୁଶ, ଇଆଡ଼େ ଦେଖ। ତିନିଟା ବର୍ଷ। ତ ୟାର ବର୍ଷାରେ ଲାଗି ତ ନୂଆଖାଇ ବି ଭଲସେ କିଛି କରି ହେଲା ନାଇଁ, କିଛି ନାଇଁ। ଆଉ ଯେନ୍ ବି ଭ୍ଲଗ୍ ହେଇଛେ, ଯେତ୍କି ବି ହେଇଛେ, ଠିକ୍ ଠାକ୍ ହେଇଛେ ବାଗିର୍ ମତେ ଆଶା ଲାଗୁଛେ, ଆଉ ତମକୁ ମାନକୁ ବି ଆଶା ଲାଗୁ ଭଲ୍ ଲାଗ୍ବା। ତ ଭଲ୍ ଲାଗଲେ ଲାଇକ୍ ଟେ କରିଦେବ ଆର୍ କମେଣ୍ଟ ବି କରିଦେବ। ମିଲମା ନେକ୍ସଟ ଭିଡ଼ିଓରେ। ବାଏ।